ହାଏ ଦୋସ୍ତ ମାନେ, କେନ୍ତା ଅଛନ୍? ନମ୍ବର ୱାନ୍ ଟେକ୍ ଗୁରୁ ଚ୍ୟାନେଲରେ ମୁଇଁ ଶାନ୍ତନୁ ଆପଣମାନକୁ ଫେର୍ ଘାଏ ସ୍ୱାଗତ କରୁଛେଁ ଦୋସ୍ତ ମାନେ। ତ sarkariJobNews.com ତରଫରୁ CBSEର ରିକ୍ରୁଟମେଣ୍ଟ ଦୋସ୍ତ ମାନେ ବାହାରି ଯାଇଛେ। ଦେଖି ପକଉନ୍, ମୋର୍ ମୋବାଇଲର ହୋମ୍ ସ୍କ୍ରିନ୍ରେ ମୁଇଁ ଦେଖେଇ ଦଉଛେ ଆପଣମାନକେ। CBSE recruitment for 357 junior assistant, junior accountant, GST, steno ଆର୍ ଭେରିୟସ୍ ଭ୍ୟାକେନ୍ସି ଦୋସ୍ତ ମାନେ ଅଛେ। 357ଟା ଦୋସ୍ତ ମାନେ ଭ୍ୟାକେନ୍ସି ଅଛେ। ବହୁତ ବଢ଼ିଆ ପୋଷ୍ଟ ଏ ଦୋସ୍ତ ମାନେ CBSEଟା। ତ ଦେଖି ପକଉନ୍, ତଲକେ ତଲକେ ମୁଇଁ ସ୍କ୍ରଲ୍ କରି କରି ଦେଖେଇ ଦଉଛେ ଆପଣମାନକୁ ଦୋସ୍ତ ମାନେ। ତ ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଦୋସ୍ତ ମାନେ, ଆମର ଚ୍ୟାନେଲକେ ଆଗକେ ଆଗକେ ନେବେ ଦୋସ୍ତ ମାନେ। ଆପଣମାନଙ୍କର ସପୋର୍ଟ ମୋର୍ ଚ୍ୟାନେଲ୍ ଏ ଦୋସ୍ତ ମାନେ, ନମ୍ବର ୱାନ୍ ଟେକ୍ ଗୁରୁଟା। ତ ଦେଖି ପକଉନ୍ ଦୋସ୍ତ ମାନେ, ଡିପାର୍ଟମେଣ୍ଟଟା ହଉଛେ Central Board of Secondary Education, CBSEର ଏ। ଆଉ ଇନ ପୋଷ୍ଟ ମୁଇଁ କହିଦେଇଥିଲି ଯେନ୍ତା assistant secretary IT, analyst IT, ତାପରେ JR Hindi translator, accountant, stenographer ଆଉ ଅଦର ପୋଷ୍ଟ ଅଛେ ଦୋସ୍ତ ମାନେ। ତ ITର ବି ପୋଷ୍ଟ ଅଛେ, ଆସିଷ୍ଟାଣ୍ଟ ସେକ୍ରେଟାରୀର ବି ପୋଷ୍ଟ ଅଛେ ଦୋସ୍ତ ମାନେ, ଟ୍ରାନ୍ସଲେଟରର ବି ଅଛେ, ଆକାଉଣ୍ଟାଣ୍ଟର ଅଛେ, ଆଉ ଷ୍ଟେନୋଗ୍ରାଫରର ବି ଅଛେ ଦୋସ୍ତ ମାନେ। ତ ଟୋଟାଲ ପୋଷ୍ଟ କେତେ ଅଛେ ଦୋସ୍ତ ମାନେ? ଦେଖି ପକଉନ୍, 357ଟା ପୋଷ୍ଟ ଅଛେ ଦୋସ୍ତ ମାନେ। ମୁଇଁ ଜୁମ୍ କରି କରି ଦେଖେଇ ଦଉଛେ ଆପଣମାନକୁ। ଟୋଟାଲ ପୋଷ୍ଟ 357ଟା ଅଛେ। ଆର୍ ଏଲିଜିବିଲିଟିଟା କାଣା ଦେଇଛେ ଦୋସ୍ତ ମାନେ? 12th pass ହେଇଥିବାର କଥା, କିମ୍ବା ଗ୍ରାଜୁଏସନ୍, କିମ୍ବା BE, କିମ୍ବା ବିଟେକ୍, କିମ୍ବା MSc, କିମ୍ବା MCA ବା PG। ତ ଭେରିୟସ୍ ପୋଷ୍ଟ ଅଛେ ଯେହେତୁ, ସବୁଥିଲେ ଅଲଗା ଅଲଗା କ୍ୱାଲିଫିକେସନ୍ ମାଗିଛେ ଦୋସ୍ତ ମାନେ। ଆଉ ଏଜ୍ ଲିମିଟଟା ମାନେ ଦେଖି ପକଉନ୍ ଦୋସ୍ତ ମାନେ, 18ରୁ 40 ବରଷ ଅଛେ ଦୋସ୍ତ ମାନେ। ବହୁତ ବଢ଼ିଆ ଏଜ୍ ଲିମିଟ୍ ବି ଦେଇଛେ। ଆଉ ଆପ୍ଲିକେସନ୍ ଫିସ୍ଟା ଟିକେ ବେଶୀ ଦେଇଛେ ଦୋସ୍ତ ମାନେ, 1500ରୁ 800 ଟଙ୍କାରେ ଯାକ। A, B, C ତିନ୍ ପ୍ରକାର ପୋଷ୍ଟ ଅଛେ ଦୋସ୍ତ ମାନେ, ଗ୍ରୁପ୍ A, group B ଆଉ ଗ୍ରୁପ୍ Cର। ଆଉ ଲାଷ୍ଟ ଡେଟ୍ 16 ଡିସେମ୍ବର ଯାକ ଅଛେ ଦୋସ୍ତ ମାନେ। ତ ବେଶୀ ଦିନ ନାଇନ ଦୋସ୍ତ ମାନେ, ଯେନ୍ ମାନେ ପ୍ରିପାରେସନ୍ କରୁଛନ୍, ଜଲ୍ଦି ଯାଇକରି ଦୋସ୍ତ ମାନେ ଆପ୍ଲାଏ କରିଦଉନ୍। ଆଉ ସାଲାରୀଟା ବି ବହୁତ ଠିକ୍ ଠାକ୍ ଅଛେ, 5200ରୁ 39,100 ଯାକ per month, plus grade pay ବି ମିଲବା ଆପଣମାନକୁ। ଆଉ ଜବ୍ ଲୋକେସନ୍ଟା ଅଲ୍ ଇଣ୍ଡିଆର କେନ୍ସିନେ ବି ଦେଇପାରବେ। ଆପ୍ଲାଏ ମୋଡ୍ ଅନଲାଇନ୍ରେ ହେବା। ତ ନୋଟିଫିକେସନ୍ଟା ଆଇଛେ ଦୋସ୍ତ ମାନେ, CBSE ତରଫରୁ ଆଇଛେ। ଅଫିସିଆଲ ୱେବସାଇଟ୍ଟା ଦେଇ ଦେଇଛେ ଆମକୁ, cbse.nic.in ଦୋସ୍ତ ମାନେ। ଆଉ ନୋଟ୍, ମେଲ୍ ଆଉ ଫିମେଲ୍ କ୍ୟାଣ୍ଡିଡେଟ୍ can apply, ମାନେ ଦୁଇ ଜଣ ଆପ୍ଲାଏ କରିପାରବେ ଦୋସ୍ତ ମାନେ, ମେଲ୍ ବି ଫିମେଲ୍ ବି, ପିଲାମାନେ ବି ଆଉ ଝିଅ ପିଲାମାନେ ବି। ଟୋଟାଲ 357ଟା ପୋଷ୍ଟ ଅଛେ ଦୋସ୍ତ ମାନେ। ଆଉ ଆମକୁ କ୍ୟାଟେଗୋରୀ ୱାଇଜ୍ ବି ଭ୍ୟାକେନ୍ସି ମାନେ ଦେଇ ଦେଇଛେ ଦୋସ୍ତ ମାନେ। ଦେଖି ପକଉନ୍ କେନ୍ କେନ୍ଟା କେତେ କେତେ ପୋଷ୍ଟ ଅଛେ ଯେ ଆପଣମାନେ ଯାଇକରି ସରକାରୀ ଜବ୍କେ। କାଁ ହେଲେ ମୁଇଁ ଭିଡ଼ିଓଟା ଲମ୍ବା କରବାର୍ ଲାଗି ନାଇଁ ଚାହବାର୍ ଦୋସ୍ତ ମାନେ, ଆପଣମାନଙ୍କର ଟାଇମ୍ ୱେଷ୍ଟ କରବାର୍ ଲାଗି ନାଇଁ ଚାହବାର୍। ତ ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆର୍ ଆମର ଚ୍ୟାନେଲ୍କେ ଆଗକେ ଆଗକେ ନେବେ ଦୋସ୍ତ ମାନେ। ଜୁହାର, ଜୟ ମା ସମଲେଇ।